ନମସ୍କାର, ଜୟ ମା ସମଲେଇ। ତ ଗାଇସ୍, ଆପଣମାନେ ସମସ୍ତେ ଜାଣିଥିବେ ରିପୋର୍ଟର ନିବେଶ ପାଣିଗ୍ରାହୀକେ, ମୋର୍ ସମିଆ। ତ ମୋର୍ ସମିଆ ବହୁତ ଜଲଦି ନିବେଶ ପାଣିଗ୍ରାହୀ ଭାଇରାଲ ହେଲେ, ବହୁତ ଲୋକ ପ୍ରଶଂସା କଲେ, ଆଉ ବହୁତ ମେହନତ କରିଛନ୍ ନିବେଶ ପାଣିଗ୍ରାହୀ ଦାଦା, ବହୁତ ମେହନତ କରିଛନ୍। ଦେଖ, ଯେନ୍ ଜାଗାକେ ଡାକବେ, ସେ ଜାଗାକେ ପହଞ୍ଚିବେ। ତ ଆଜକେ ଦେଖ ଯେ ଭୁବନେଶ୍ୱର, ବଲାଙ୍ଗୀର, କୋରାପୁଟ, ବରଗଡ଼, ଜୁନାଗଡ଼, ପ୍ରତ୍ୟେକ ଜାଗାକେ ଯାଇକରି ଭିଡ଼ିଓ ବନାସନ୍ ଆଉ ବହୁତ ମେହନତ କରସନ୍। ଯେନ୍ ଜାଗା କି କିଏ ବି କାମ କରି ନି ପାରୁଥିବେ, ସେ ଦାଦା ପହଞ୍ଚିଲେ ବୋଲେ ତାଙ୍କର ନ୍ୟୁଜ୍ ଯଦି ପଡ଼ିଗଲା ସେ ଭିଡ଼ିଓଟା, ସେ ଜାଗା କାମଟା ବହୁତ ଜଲଦି ହେଇଯିବା। ଆଉ ବହୁତ ଲୋକ ପ୍ରଶଂସା କରସନ୍ ମୋର୍ ସମିଆକେ। ମୁଇଁ ବହୁତ ରିପୋର୍ଟର ଦେଖିନିନ, ଆଜକେ ଯେନ୍ଟା କି କଳିଙ୍ଗ, ଓଟିଭି, ବହୁତ ଚ୍ୟାନେଲଟା ଦେଖିନିନ ନ୍ୟୁଜ୍‌ର, ତ ମୋର୍ ସମିଆ ଏନ୍ତା କାମ ନେଇ କରି ପାରବାର୍। ମତେ ବହୁତ ଖୁସି ଲାଗଲା ଯେ ଆମର୍ ଅଞ୍ଚଳର ବଲାଙ୍ଗୀରର ନିବେଶ ପାଣିଗ୍ରାହୀ ଦାଦାକେ ତାଙ୍କର କାମ ଦେଖିକରି ମତେ ବହୁତ ପ୍ରଶଂସା ଲାଗଲା ଆଉ ବହୁତ ଖୁସ ଲାଗଲା। ଆଜକେ ମୁଇଁ ଦେଖିନିନ ଯେ ବହୁତ ରିପୋର୍ଟର ମାନକେ ଏନ୍ତି କାମ ନେଇ କରବାର୍ ଆର୍ ହେନ୍ତି ଜାଗା ମାନକେ ନେଇ ଯିବାର୍, ଯେନ୍ତି ଜାଗା ମାନକେ ଯାଏସ ଯେ ଆପଣ ମାନେ ବି ଯାଇ ନି ପାର। ସେ ଜାଗା ମାନକେ ଯିବେ ଯେ ସେ ଜାଗା ନାଁଟା ଶୁନଲେ ଆପଣ ମାନେ ନି ମୁଡ଼େ ଟିକେ ଜ୍ଞାନ ଭାବବେ ଆରୁ ଯିବେ କି ନାଇଁ ଯେ କହେବେ। ଯେନ୍ ଜାଗା ନ କି ଭୂତ ପେତେନ୍ ସବୁ ଥିବା ଜାଗାରେ ବି ପହଞ୍ଚିଛନ୍। ଆଜ୍ଞା ମାନେ, ଆପଣଙ୍କର ଗାଁରେ ଯଦି ଅସୁବିଧାଟା ହଉଛେ ବେଲେ ନିବେଶ ଦାଦାକେ କଲ୍ କରବେ, କଲ୍ କରି କରି ଡାକବେ। ଯଦି ଦାଦା ନି ଆସଲେ ମତେ କହେବ। ଆଉ ଦାଦା ଯେ ଜାଗା ଯଦି ପହଞ୍ଚିଛନ୍, ସେ ଜାଗା ଯଦି କାମ ନି ହଉଛେ ବୋଲେ ବହୁତ ଜଲଦି କାମ କମ୍ପ୍ଲିଟ ହେଇଯିବା, ହେତେ ତାଙ୍କର ଗ୍ୟାରେଣ୍ଟି ଏ। ଆଉ ତାଙ୍କର କଥାବାର୍ତ୍ତା ତ ଆପଣମାନେ ଜାଣିଥିବେ ଯେ ତାଙ୍କର କଥା କେନ୍ତି ଲାଗ୍‌ସି ଆପଣମାନକେ ଯେ। ଆଉ ଯେନ୍ ହୋମ୍ ମିନିଷ୍ଟର ହେଇଥାଉ କି କଲେକ୍ଟର ହେଇଥାଉ, ସେମାନେ କାହାକେ ବି ନେଇ ଡରନ୍ ଦାଦା। ଯଦି ଭୁଲ ଥିଲେ ଡରବେ, ଭୁଲ ଯଦି ନେଇ ନ ବେଲେ କାହାକେ ବି ନେଇ ଡରନ୍। ଦାଦା କାଣା ନ୍ୟାୟକେ କହେସନ୍, ଅନ୍ୟାୟକେ ନେଇ କହନ୍। ଯେନ୍ ଜାଗାଟେ ଦେଖ କାମଟା ନେଇ ହଉଛେ, ବ୍ରିଜ ଚାଲୁଛେ, ସେ ଜାଗାନେ ଯଦି କାମ ନେଇ ହେଇପାରଲା ବୋଲେ ଦାଦା ନିହାତି କହେବେ, ଅନ୍ୟାୟକେ ନେଇ ଯାଅନ୍। ଆଉ ଯେନ୍ଟା କି ବହୁତ ମୁଇଁ ରିପୋର୍ଟର ଦେଖିଛେଁ ଯେ ପଇସା ପତର ନେସନ୍, ପଇସା ପତର ନେଲେ ସେ ନ୍ୟୁଜ୍‌ଟା କରସନ୍, ହେନ୍ତି କିଛି ନାଇଁ ଭାଇମାନେ। ଦାଦା ଯେନ୍ଟା କି ପଇସା ପତର କିଛି ନି ଲାଗେ ଆପଣମାନକେ। ଆପଣମାନେ କଲ୍‌ଟା କରବେ, କଣ୍ଟାକ୍ଟ ନମ୍ବର ଟିକେ ଦେବେ, ଲୋକେସନ୍ ଟିକେ କହିଦେବେ, ଆପଣ ଠାନକେ ବହୁତ ଜଲଦି ପହଞ୍ଚିବେ ନିବେଶ ଦାଦା। ଆଉ ନିବେଶ ଦାଦାକେ ମୁଇଁ ତାଙ୍କର ଭିଡ଼ିଓ ବହୁତ ଦେଖସି, ବହୁତ ପସନ୍ଦ ଲାଗ୍‌ସି ମତେ। ଆଉ ଯେନ୍ଟା କି ନିବେଶ ଦାଦା ଯେନ୍ କଥାଟା କହେସନ୍, ମତେ ବହୁତ ଖୁସ ଲାଗ୍‌ସି। ଆଉ ତାଙ୍କର ଭିଡ଼ିଓ, ପ୍ରତ୍ୟେକ ଭିଡ଼ିଓ ଆସଲା ବେଲେ ମୁଇଁ ଦେଖସି। ମୋର୍ ମୋବାଇଲକେ ତାଙ୍କର ମୁଇଁ ତ ସବସ୍କ୍ରାଇବ କରିଦେଇଛେଁ ତାଙ୍କର ଚ୍ୟାନେଲକେ, ତାଙ୍କର ଭିଡ଼ିଓ ଯଦି ଆସବା ମୁଇଁ ଡାଇରେକ୍ଟ ଦେଖସି ନାଇଁ। ଆର୍ କାଣା କହେବାକେ ହେଲେ ମୁଇଁ ତାଙ୍କର ବହୁତ ବଡ଼ ଫ୍ୟାନ୍‌ଟେ, ବୋଲେ ତାଙ୍କର ଭିଡ଼ିଓ ମୁଇଁ ରୋଜ ଦେଖସି ଆଉ ବହୁତ ପସନ୍ଦ ମତେ ଲାଗ୍‌ସି। ଆପଣମାନକେ ବି ଭାଇମାନେ ଯଦି ପସନ୍ଦ ଲାଗ୍‌ସି ଦାଦାଙ୍କର ଭିଡ଼ିଓ ବୋଲେ ନିହାତି ଦେଖବେ। ତ ଆଜ୍ଞା ମାନେ, ନିବେଶ ଦାଦା ଯେତେ ମେହନତ କରିଛନ୍ ଯେ ଆପଣମାନେ ବି ହେତେ ମେହନତ ନି କରିଥିବେ, ଆଜକେ ଇ ଜାଗାକେ ପହଞ୍ଚି ପାରିଛନ୍। ବହୁତ ମେହନତ କରିଛନ୍ ଭାଇ, ଆପଣମାନେ ବି ଏତେ ମେହନତ ନି କରିଥିବେ, ଆମେ ବି ଏତେ ମେହନତ ନି କରବା। ତ ଦାଦା ମାନେ ଯେତେ ମେହନତ କରୁଛନ୍ ଯେ, ତ ଯଦି ଆପଣମାନେ ଯଦି ମୋର୍ ସମିଆ ନ୍ୟୁଜ୍ ଯଦି ଦେଖସନ୍ ବୋଇଲେ କିନି ଭିଡ଼ିଓଟା ନିହାତି ଲାଇକ୍ କରବେ ଆଉ କମେଣ୍ଟ ନିହାତି କରବେ ଭାଇମାନେ। ଆର୍ ଯଦି ଭିଡ଼ିଓଟା ଯଦି ଯେନ୍ ଯେନ୍ ଭାଇ ବି ନି ଦେଖୁଛନ୍, ତ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯାଇକରି ମୋର୍ ସମିଆ ମାରବେ, ତ ଜାନବେ ଯେ କାଣା କହେସନ୍ ଦାଦା ମାନେ, ଆଉ ତାଙ୍କର ଭିଡ଼ିଓ ଦେଖବେ। ପସନ୍ଦ ଲାଗଲେ ଦାଦାଙ୍କର ବି ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରବେ, ଆଉ ମୋରଟା ବି ଟିକେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରବେ ଭାଇମାନେ। ଭିଡ଼ିଓଟା ଏଇନ ରଖୁଛେଁ, ନମସ୍କାର।